ଆସୁନ୍ ଦେଖମା, ୟେଲୋ ଆଉ ବ୍ଲୁ କଲରରେ ସପ୍ଟା ଡିଜାଇନରେ ବହୁତ ସୁନ୍ଦର ଶାଢ଼ୀଟେ ଅଛେ। ଆଉ ଏଟା ବ୍ଲାଉଜ ୱାର୍କ ଅଛେ, ଆଉ ତାର କପଡ଼ା ବି ବହୁତ ସଫ୍ଟ ଅଛେ ପୁରା। ଦେଖୁନ୍, ୟେଲୋ, ବ୍ଲୁ ଆଉ ସପ୍ଟାଟା ବି ତାର ତିନ୍ ଲାଇନ ସପ୍ଟା ଦେଇଛେ। ମାଛ ଧଡ଼ିଟା ବି ଛଅ ଧଡ଼ି ଅଛେ। ଉପରକେ ବି ଡବଲ ଧଡ଼ି ଅଛେ, ଆଉ ଧଡ଼ି ମଝିରେ ବି କାମ ଅଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ ତାର କଲର କମ୍ବିନେସନଟା ବି ଦେଖୁନ୍, ୟେଲୋରେ ବ୍ଲୁ କଲର, ପୁରା ଗର୍ଜିୟସ୍ ଲାଗୁଛେ। ଆଉ ତାର ବ୍ଲାଉଜର ୱାର୍କଟା ବି ବହୁତ ସୁନ୍ଦର ଲାଗବା। ଦେଖୁନ୍, ପୁରା ଛୋଟ ଛୋଟ କାମରେ ୱାର୍କ ଦେଇଛେ, ଆଉ ଧଡ଼ି ବି ଦେଇଛେ ବ୍ଲାଉଜରେ। ଖୁଲି କରି ଦେଖମା। ସବୁ ଆପଣମାନେ ଅନଲାଇନ ବୁକିଂ କରିପାରବେ। ଯେନ୍ ଶାଢ଼ୀ ବି ଆପଣଙ୍କୁ ଚୁଜ୍ ଲାଗୁଛେ, ତାହେଲେ ସେ ଶାଢ଼ୀକେ ଆପଣମାନେ ସ୍କ୍ରିନଶଟ ନେଇକରି ଆମର ହ୍ୱାଟ୍ସଆପ୍ ନମ୍ବରରେ ଦେଇକରି ଫାର୍ଷ୍ଟ ପେମେଣ୍ଟ କରବେ ଆଉ ଆପଣଙ୍କର ଆଡ୍ରେସ ଦେଲେ ଆପଣଙ୍କର ପାଖକେ ଶାଢ଼ୀ ସବୁ ପହଞ୍ଚି ଯିବା। ଆମର ଦୁକାନ, ଆମର ସପ୍ ବି ଅଛେ, ଆଉ ସପ୍‌ଟା ଆମର ବରଗଡ଼ ରେଲୱେ ଷ୍ଟେସନ ପାଖରେ ଅଛେ। ସପ୍‌ରୁ ବି ଆପଣମାନେ ନେଇ ପାରବେ ଏ ସବୁ।